କିଛି ମାସ ଆଗନୁ ମୁଇଁ ଆପଣମାନକେ ଦେଖେଇଥିଲି ଗୁଟେ ଆସ୍‌ର ପାହାଡ଼। ଏଖେନ୍ ସେଇ ଆସ୍‌ର ପାହାଡ଼ଟା ଆସ୍‌ର ସମୁଦ୍ର ବନି ଯାଇଛେ। ଦେଖିବ, ମୋର୍ ପଛଆଡ଼େ ଅଛେ ସେ ସମୁଦ୍ରଟା, ଆସ୍‌ର ସମୁଦ୍ର, ଯେନ୍ଟା କି କହିପାରବେ କି ଆମେ ଆମର୍ ବାଉଣ୍ଡ୍ରି ଭିତରେ, ଆମର୍ ଜାଗାତେ ଆମେ ଆସ୍ ରଖିଛୁଁ ବୋଲିକିରି। କିନ୍ତୁ ନିଜର୍ ବାଉଣ୍ଡ୍ରି ଭିତରେ ରଖିଥିଲେ ବି ଯେତେଖନେ ପାଏନ୍ ବର୍ଷିକିରି ଝୋଲ୍ ହେଇଯାଉଛେ, ତ ଆସ୍ କେନ୍ ପ୍ରକାର ଇଦି ପଲେଇ ଆସୁଛେ। ସେଟା ଯାହାର ଜମିନ୍ ନାଇଁ, ତାର୍ କେତେ ନୁକସାନ୍ ହେଇଥିବା, ତାକେ କେନ୍ତା ଲାଗୁଥିବା। ସେ ଇ ଆସ୍‌ର ମାଫିଆ ମାନେ ବଡ଼ ବଡ଼ ଲୋକମାନଙ୍କର ସଙ୍ଗେ ଲଢ଼ି ବି ପାରବା କେଁ? ବାଧ୍ୟ ଚୁପ୍ ହେଇକି ରହବାର୍‌କେ ପଡ଼ବା। ଯଦି କହେଲେ ବି କିଛି କରି ନି ପାରେ। ଆଉ ବେଶୀ କହେଲେ ତ ଜାନିଛ କାଣା ହେବା ଯେ। କାଁ କହେବି କହ? ଦେଖ, ଏଟା ଧାନ୍ ବି ଜଗେଇଛନ୍, ପଲ୍ହା ଜଗେଇଛନ୍, କିନ୍ତୁ ଇଆଡ଼େ ଏନ୍ତା ଉହଲିକିରି ଏନ୍ତା ହେଇଛେ। ଆଉ ଇଥି ବି ପଲ୍ହା ଜଗାଲା ହେଇଥିଲା, ଦେଖ, ଜନା ପଡୁଛେ ପଲ୍ହା ଜଗାଲା ହେଇଥିଲାଟା, କିନ୍ତୁ କେନ୍ତା ହେଇଛେ ଦେଖ। ମୁଇଁ ପାସ୍‌କେ ଆସିକରି ଭିଡ଼ିଓ ବନଉଛେଁ ଇଥିର୍ଲାଗି, କାଏଁଯେ ବୋଇଲେ ସେ ଦୂରରୁ ବନଉଥିଲି, କିନ୍ତୁ ହେତେ ଖାସ୍ ନି ଦିଶୁଥିଲା, ସେଥିର୍ଲାଗି ମୁଇଁ ପାସ୍‌କେ ଆସିକରି ବନେଇ ଦେଇଛେଁ। ଏଟା ହଉଛେ ସେ ତାଙ୍କର୍ ବାଉଣ୍ଡ୍ରି। ଦେଖ, ଏଟା ତାଙ୍କର୍ ବାଉଣ୍ଡ୍ରି ଏରିଆ, ସେ ଭିତରେ ଆସ୍ ରଖିଥିଲେ, କିନ୍ତୁ ସେଟା ଆସ୍‌ର ପାହାଡ଼ ଥିଲା, କିନ୍ତୁ ପାଏନ୍ ବର୍ଷିକିରି ପୁରା ଝୋଲ୍ ହେଲା ପରେ ଇଆଡ଼େ ଦେଖ କେନ୍ ପ୍ରକାର ଉହଲିଛେ ଯେ। ଏଇଟା ଯେନ୍ ଯାହାର ଜମିନ୍ ଏ, ତାର୍ ପୁରା ଆସ୍‌ରେ କେନ୍ତା ହେଇଯାଇଛେ ଯେ। ଏଇଟା ବି ମୁଇଁ ରୋଡ଼ ତରା ଥିଛେଁ, ଏଇଟା ବି ଦେଖିପାରବ ତମେ କେନ୍ତା ହେଇଛେ ଯେ। ଏଟା ମାରଲେ ଢୁକି ଯିବା ଗୋଡ଼ ଗୁରା ଆସ୍ ଟିକେ। ତ କାଣା କହେବି ଆଉ କହ, ଭୋଟ ଦେବାର ଆଘନୁ 10 ଥର ଭାବବାର କଥା ଇଥିର୍ ଲାଗି। ଭୋଟ ଏନ୍ତା ଲୋକକେ ଦିଅ ଯେ ଦେଶର ଉନ୍ନତି କରବା, ଆମର୍ ମାନକର୍ ଉନ୍ନତି କରବା, ନା କି ଏନ୍ତା କରବା। ଆଦେ ଦେଖ ଆସ୍‌ର ସମୁଦ୍ର। ଖରା ମାସେ ମୁଇଁ ଆପଣମାନକେ ଇନେ ନ ଦେଖେଇଥିଲି ଆସ୍‌ର ପାହାଡ଼, ଯେନ୍ଟା ପାହାଡ଼ ଥିଲା, ସେଟା ଏଖେନ୍ ଝୋଲ୍ ହେଇକିରି ସମୁଦ୍ର ବନିଗଲା, ଯେନ୍ଟା କି ଚାଷ୍ ଜମିନ୍ ଥି ଆସିକିରି ଏନ୍ତା କ୍ଷତି କରିଦେଇଛେ। ତ ଇମାନକର୍ ସାଙ୍ଗେ ଇ ଜମିନ୍ ବାଲା ଲୋକ୍ ଏଡ଼େ ବଡ଼ ମାନେ ଆସ୍ ବାଲା ସାଙ୍ଗେ ଲଢ଼ି ପାରବା କେଁ? ଲଢ଼ଲେ ହେଲେ ବି କିଛି ନି ପାଏ, ପଇସାରେ ବି ହରେଇ ନି ପାରେ, ତାକତରେ ବି ହରେଇ ନି ପାରେ। ସେଥିର୍ଲାଗି ଭାବି ଚିନ୍ତିକିରି ଭୋଟ ଗୁଟେ ଦେବାର୍ କଥା। ଲେକିନ୍ ସବୁ ଲୋକର୍ ତ ନୁକସାନ୍ ନି ହେବାର୍ ନା। ଯେନ୍ ଲୋକମାନକର୍ ନୁକସାନ୍ ନି ହେବାର୍, ସେମାନେ ଇଟାକେ ତାଙ୍କର୍ ଭିତରକେ ନି ନେବାର୍, ଯେନ୍ଟା କି ବହୁତ ବଡ଼ ଭୁଲ୍ ହେ। ଆମର୍ ସାଙ୍ଗେ ତ ନି ହେବାର୍, ଆମର୍ ଜମିନ୍ ଥି ତ ନି ପଡ଼ବାର୍, ସବକର୍ ଜମିନ୍ ଥି ଥୋଡ଼ି ପଡ଼ବା। ଯାହାର ଜମିନ୍ ପାଖେ ଥିବା, ସେ ତାର୍ ଥି କାନ ପଡ଼ବା। ଲେକିନ୍ ଇ ସବୁ ଜିନିଷ୍ ଗୁଟାକେ ଦେଖିକିରି ଭୋଟ ଦେବାର ଆଘନୁ ନିଜର୍ ବ୍ୟକ୍ତିତ୍ୱକେ ପଚରାବାର କଥା, ଆଉ କେନ୍ଟା ଠିକ୍ ହେ, କେନ୍ଟା ଭୁଲ୍ ହେ ଭାବିକିରି ଭୋଟ ଗୁଟେ ଦେବାର କଥା। ଇଟା ଦେଖ, ଗରିଆମାଲ ନୁ ବାମରାକେ ଯିବାର ରାସ୍ତା, ଗରିଆମାଲ ପାଖେ ନ କେତେ ଆସ୍ ପଡ଼ିଛେ। ଏଟା ତ କେତେ ଦିନୁ ପଡ଼ିଛେ, ସବୁଲେ ଦେଖୁଛୁଁ, ଯେହୁନୁ ପଡ଼ିଛେ ହେଇ ଦିନୁ ନ ମୁଇଁ ଦେଖୁଛେଁ। କିନ୍ତୁ ଏଖେନ୍ ପାଏନ୍ ବର୍ଷିକିରି ଦେଖ ସିଆଡ଼େ କେନ୍ତା, ମାନେ ଆସ୍‌ର କାଦୋ ଗୁରା କେନ୍ତା ଉହୁଲୁଛେ ଯେ। ଇଟା କେତେ ଡାଉନ୍ ଥି ଅଛେ, ଇନେ ଆନ ଆସ୍ ଗୁରା ସବୁ ଗଦେଇ ଦିଅ। ଦେଖ, ସେ ଆଡ଼େ ଭିତରେ ଆନି ଆନି ଗଦେଇଛନ୍। ତ ସବୁ ଆନି ଆନିକରି ଗଦେଇ ଦିଅ, ଆଉ ଯେନ୍ଟା ହେବା ଦେଖାଯିବା। ଦେ ଉହୁଲିକରି ଚାଷ୍ ଜମିନ୍ ଜୁମା ଯାହା ଅଛେ ସବୁ ଭାସି ଯାଉ, ତମର୍ କାଏଁ ଯିବା, ନି କେଁ? ତ ଏନ୍ତା କାମ୍ ଚାଲିଛେ ଆଉ। ପାଗଲ୍ ହେଇଯିବ, କେନ୍ ହିସାବର ଆସ୍ ଗଦାଲା ହେଇଛେ ଯେ। ଆଉ ଇ ଆସ୍‌ର ଚକର୍ ତେ ଆକ୍ସିଡେଣ୍ଟ ବି ହେଇଯିବା।